ନମସ୍କାର ଓଡ଼ିଶା। ପାହାଲଗାମ, ଯେନ୍ଟାକି ଆମର ଇଣ୍ଡିଆର ମିନି ସୁଇଜରଲ୍ୟାଣ୍ଡ ବୋଲି କୁହାଯାଇଛି, ଆଉ ସେ ଜାଗାଟା ଆମର ପ୍ରକୃତିର ସୌନ୍ଦର୍ଯ୍ୟରେ ପରିପୂର୍ଣ୍ଣ ଅଛି। ଲେକିନ୍ 22 ଏପ୍ରିଲ 2025ରେ ସେନେ ଗୋଟେ ଏନ୍ତା ଘଟଣାଟେ ହେଇଗଲା, ଯେନ୍ଟାକି ଆମର ଭାରତବାସୀ ମାନଙ୍କର ମନରେ ଦୁଃଖର ଭାବନା ସୃଷ୍ଟି ହେଇ ପଡ଼ଲା। ଦିନର ପ୍ରାୟ 3ଟା ବେଲେ ବୈସାରନ ଭ୍ୟାଲିରେ ଚାରିରୁ ପାଞ୍ଚଟା ଆତଙ୍କବାଦୀ ମାନେ ଆସିଲେ ଆଉ ସେନକେ ବୁଲି ଯିବା ଟୁରିଷ୍ଟ ମାନଙ୍କର ଉପରେ ଧୂଆଁଧାର ବନ୍ଧୁକ ମାଡ଼ କଲେ ଏବଂ ସେ ଆକ୍ରମଣରେ ଆମର ଭାରତର 26 ଜଣଙ୍କର ମୃତ୍ୟୁ ହୋଇଥିଲା ଆର୍ 20ରୁ ଅଧିକା ଜଣ ଆହତ ହେଇଥିଲେ। ସେ ଆତଙ୍କୀ ହମଲାରେ ଯେନ୍ମାନେ ମୃତ୍ୟୁବରଣ କଲେ, ସେମାନେ ଆମର ଭାରତର ବିଭିନ୍ନ ରାଜ୍ୟରୁ, ଯେନ୍ଟାକି ଓଡ଼ିଶା, ମହାରାଷ୍ଟ୍ର, ଅନ୍ୟାନ୍ୟ ରାଜ୍ୟରୁ ବିଲଙ୍ଗ କରୁଥିଲେ। ଏବଂ ସେ ଟେରରିଷ୍ଟ ମାନେ ଯେନ୍ ଟୁରିଷ୍ଟ ମାନେ ସେନକେ ବୁଲି ଯାଇଥିଲେ ନିକେ, ସେମାନେ ତାଙ୍କର ଧର୍ମ ଏବଂ ତାଙ୍କର ନାଁ ପଚରେ କରି ସେମାନଙ୍କୁ ଗୁଲି କରୁଥିଲେ। ଆଉ ଗୋଟେ କଥା, ସେନେ ଯେନ୍ ଆକ୍ରମଣକାରୀ ମାନେ ଆକ୍ରମଣ କଲେ, ସେନେ ଖାଲି ପୁରୁଷ ମାନକେ ଆକ୍ରମଣ କଲେ, ମହିଳାମାନକେ ଛାଡ଼ି ଦେଇଥିଲେ। ଆଉ ଯେତେବେଳେ ଗୋଟେ ମହିଳାଟେ କହିଲେ, "ମୋ ହଜବେଣ୍ଡକେ ତମେ ତ ମାରି ସାରିଲନ", ସେ ଟେରରିଷ୍ଟ ମାନକେ କହିଲେ, "ମୋ ହଜବେଣ୍ଡକେ ତମେ ଯେତେବେଳେ ମାରି ସାରିଲନ, ମତେ କାଣା ଛାଡ଼ୁଛ?" ତ ସେତିକି ବେଳେ ସେ ଟେରରିଷ୍ଟ ମାନେ କହିଲେ, "ଯେ କରି ମୋଦିକେ କହ।" ଏତ୍କି ନେଇ ତ ହେଇଗଲା, ଲେକିନ୍ ଇନେ ଗୋଟେ ବଡ଼ ସବାଲ ଉଠୁଛେ ଆମର ସରକାର ଉପରେ। ସବାଲଟା କାଣା? ସବାଲଟା କିଏ ପଚରାବାନି, ସବେ ଭୁଲି ଯାଉଛନ୍। ଏଠି କି ବଡ଼ ଯେନ୍ ଘଟଣାଟା ହେଇଛେ, ସବେ ଏଇ କଥାଟାକେ ଭୁଲି ଯାଉଛନ୍। ସବାଲଟା ହଉଛି, ସେନେ ସିକ୍ୟୁରିଟି କାଁ ଲାଗି? ସିକ୍ୟୁରିଟି ହେବାର କାରଣଟା କାଣା? ସେନେ କଶ୍ମୀରରେ ଏତେ ଲୋକ ବରଷ ସାରା ଭିଡ଼ ରହୁଛନ୍, ବୁଲି ଯାଉଛନ୍, ସେନେ ସିକ୍ୟୁରିଟି କାଁ ଲାଗି? ମେନ୍ ସବାଲଟା ହଉଛି ସେଟା। ସିକ୍ୟୁରିଟି ମାନେ ସେନେ ଯଦି ଥିତେ, ଅଧିକାଂଶ ଅଧିକାଂଶ ମାତ୍ରାରେ ଲୋକମାନେ ବଞ୍ଚି ଯାଇ ପାରିଥିବେ। ଆଉ ଗୋଟେ କଥା ସରକାର କହିବାରେ ଚାହିଁବି, ଯେତେବେଳେ ଆମର ଦେଶର ଧନୀ ଲୋକମାନେ ବିହା ହଉଛନ୍, ସେନେ ଆପଣମାନେ ଜେଡ୍ ପ୍ଲସ୍ ସିକ୍ୟୁରିଟି ମାନେ ଦେଇପାରୁଛନ୍। ଯେତେବେଳେ ଗୋଟେ ବଡ଼ ବଡ଼ ଆକ୍ଟର ମାନଙ୍କୁ ଧମକ ଚମକ ଆଉଛେ, ସେନେ ବି ଆପଣମାନେ ସେନେ ସିକ୍ୟୁରିଟି ଦେଇପାରୁଛନ୍। ଯେତେବେଳେ ଆମର ସାଧାରଣ ଜନତା ମାନେ ଆପଣଙ୍କୁ ଭୋଟ ଦେଇକରି ଜିତଉଛନ୍, ସେତାର ସୁରକ୍ଷାରେ ଏତ୍କି ଅବହେଳିତ କେତେ ରହିପାରୁଛନ୍? ଯଦି କେନ୍ତି ସେଲିବ୍ରିଟିଟେ ଗୋଟେ ଜାଗାକେ ଯିବାର ଅଛି, ତାଙ୍କ 2 ଦିନ ଆଗରୁ ସିକ୍ୟୁରିଟି ପଠେଇ ଦଉଛନ୍ ଆପଣମାନେ। ଲେକିନ୍ ବର୍ଷ ସାରା ଯେନ୍ ଜାଗାରେ ଭିଡ଼ ଚିଡ଼ ରହୁଛନ୍, ଟୁରିଷ୍ଟ ମାନେ ଯାଉଛନ୍, ଆମ ଭାରତର ଟୁରିଷ୍ଟ ମାନେ ଯାଉଛନ୍, ସେନେ ଖତରାର ସଂକେତ ଅଛେ ବି, ଲେକିନ୍ ତଥାପି ଆପଣମାନେ ସେନେ ସିକ୍ୟୁରିଟି ରଖେଇ ନେଇ ପାରୁନ୍। ତ ଆପଣମାନେ ଏଇ ଭିଡ଼ିଓ ଏତିକି କିଛି ଜାଣବାର୍ ପାଇଲେ। ଯଦି କିଛି ବି ଶିଖିଛନ୍, କିଛି ବି ଜାଣିଛନ୍, ତ ଭିଡ଼ିଓକେ ଲାଇକ୍ କରବେ ଏଣ୍ଡ ଚ୍ୟାନେଲ୍ ନୂଆ ଥିବେ ବୋଲେ ଚ୍ୟାନେଲକେ ସବସ୍କ୍ରାଇବ୍ କରବେ। ଆର୍ ଭିଡ଼ିଓକୁ ଯଦି ଭଲ ବି ନି ଲାଗା, ଡିସଲାଇକ୍ କରବେ।